ଜୁହାର, ଜୟ ଜଗନ୍ନାଥ। ମୁଇଁ ପ୍ରଶାନ୍ତ ମେହେର ଆଉ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ହେଉଛି ତେଜସ୍ ଜଣା ଅଜଣା। ସବୁ ଦର୍ଶକମାନଙ୍କୁ ମୁଇଁ ସ୍ୱାଗତ ଜଣାଉଛେ। ଆଜି ମୁଇଁ ମୋର ନିଜର ଲୋକାଲ୍ ଲାଙ୍ଗୁଏଜ୍ କୋଶଳୀ ଭାଷା ସମ୍ବଲପୁରୀ କିଛି କହିବାର୍ ଲାଗି ଯାଉଛେ। ଆଉ ଛୋଟିଆ ଚିକିତ୍ସା ବିଧି ଯେନ୍ଟାକି ଆମେ ଘରେ ଘରମାନଙ୍କୁ କରିପାର୍ମା ସେ ବାବଦରେ କିଛି କହିବାର୍ ଲାଗି ଯାଉଛେ। ଯେନ୍ଟାକି କହୁଛନ୍ ଚେରିମୂଲି ଚିକିତ୍ସା। ଚେରିମୂଲି ଚିକିତ୍ସା ମାନେ ଆମର ଘରମାନଙ୍କୁ ସମସ୍ତଙ୍କର ଅଛେ ଏଗୁଡ଼ାକ, ଯେନ୍ତା ହେଲା ଅଦା ହେଲା, ତୁଳସୀ ହେଲା, ଅଦା, ତୁଳସୀ ଗଛ, ଲେସୁନ୍, ଗୋଲମରିଚ, ଇଲାଇଚି, ଲବଙ୍ଗ ଆଉ ବିଭିନ୍ନ ପ୍ରକାର ଗଛ, ଯେନ୍ତା ପାତାଲ ଗରୁଡ଼ ହେଲା, କେନ୍ କରଞ୍ଜ ଗଛ ହେଲା, ତାପରେ ହେଲା ଆମ ଅର୍ଜୁନ ଗଛ, ଏସବୁ ଗଛ ଗୁଡ଼ାକର ଆମର ନୀତିଦିନିଆ କେମିତି ଆମର ବ୍ୟବହାର କରୁଛୁ ସେ ଉପରେ ଆପଣଙ୍କୁ ସମ୍ୟକ ଧାରଣା ଦେବି। ଯେଟାକି ଆମେ କହୁଛୁ ଶୁଖା ଖାସି। ଆଜି ଆମେ ଜାଣିବା ଶୁଖା ଖାସି। ଶୁଖା ଖାସିଟା କାଣା? କଣ୍ଟିନ୍ୟୁ ପୁରା କପ୍ ଶୁଖି କରିକିରି ଯେନ୍ ଖାସିଟା ହେସି ଆଉ ଖାସିଲେ ସେଟା ନାଇଁ ଛିଡ଼େ, ସେଟାକେ ଆମେ ଶୁଖା ଖାସି ବୋଲି କହୁଛୁ। ଏ ଶୁଖା ଖାସି କଫ ଫୁଫ କିଛି ନାଇଁ ବାହାରେ, ଖାଲି ଟଏନୁ ଖାସିଟା ଜୋର ବାହାରସି, କଫଟା ପୁରା ଏକଦମ ଶୁଖି କରିଥିସି। ବୋଲେ ତାର ଆମେ ଚିକିତ୍ସା ବିଧି କେମିତି କର୍ମା, ଘରେ ଥାଇକିରି କେମିତି କର୍ମା? କଟା ଭେଜରି ବୋଲେ ଆପଣ ଚିକିତ୍ସା ନା କିଛି ଶୁଣିଥିବେ, ତାର ଚିକିତ୍ସା ପদ্ধତି ବତଉଛେ। କଟା ଭେଜରି ବା ଅଙ୍କରାତି ବୋଲି କହୁଛୁ, ଆର୍ ଗୁଲଚି, ଏଟା ଆପଣ ସମସ୍ତେ ଜାଣିଛନ୍। ଇ ଦୁଇଟାକେ ସିଝେଇ କରି ଚାରି ଚାରି ଆଙ୍ଗୁଲ ଆଣିକିରି କାଟିକିରି, ମାନେ କଟା ଭେଜରି ଚାରି ଆଙ୍ଗୁଲ ଖଣ୍ଡେ ଆଉ ଗୁଲଚି ଚାରି ଆଙ୍ଗୁଲ ଖଣ୍ଡେ ତାକୁ ସିଝେଇ ଦେବେ, କମ୍ ପାଣି ଟିକେ ଦେଇକରି, କପେ କି 2 କପ୍ ପାଣି ଦେଇକରି। ଆଉ ସେଟା ଫୁଟି ସାରିଲା ପରେ ଟିକେ ଅଟିଗଲା ପରେ ତାହାକେ ଅଧା ଚାମଚ ମହୁ ସାଙ୍ଗେ ମିଶେଇକରି ସକାଳେ ଆଉ ବେଲବୁଡ଼େ 2 ଟାଇମ୍ ଖାଲି ପେଟରେ ଖାଇବେ ବେଲେ ଏଇ ଶୁଖା ଖାସିଟା କମି ଆସି। ବୁଝିପାରିଲେ? ଆଉ ଥରେ କହିଦେଉଛେ, କଟା ଭେଜରି ବା ଅକରନ୍ତିଟା କହୁଛୁ ଆଉ ଗୁଲଚି, ଏଟାକେ ଏଟାର ପରିମାଣଟା ବେଶୀ ନେଇ 4 4 ଆଙ୍ଗୁଲ ଲମ୍ବାର ତାକୁ ଆଣିବେ, ଛେଚି ଦେବେ ଆଉ 2 କପ୍ ପାଣି ଦେଇକିରି ଫୁଟେଇ ଦେବେ, ତାକୁ ଟିକେ ଅଣ୍ଟବା ଯାଏ। ଆଉ ଅଣ୍ଟଲା ପରେ ତାକେ କାଁ କରିବେ, ମହୁ ସାଙ୍ଗରେ ସେଟାକି ଖାଇବେ ସକାଳେ ଆଉ ସନ୍ଧ୍ୟାରେ। ତ ଦ୍ୱାରା କାଣା ହେବା, ଶୁଖା ଖାସିଟା କମିଯିବ। I ତ ଜାଣିଲା ଶୁଖା ଖାସି ବାବଦରେ। ଆଉ ଗୋଟେ ଯେନ୍ ଜାନ୍ମା ଜିଭ୍ ଘା। ଜିଭ୍ ଘାଟା ହଉଛେ, ଆମେ ଜିଭ୍ ଘା କାहे କହୁଛୁ? ମୁହଁ ଭିତରେ ଘା ହେବାଟା, ଜିଭ୍ ତରେ ତରେ ଘା ହେବାଟା, ପାନ୍ ପିଲାଲେ ବହୁତ ଅସୁବିଧା ହେସି, ପାନ୍ ବି ପିଇ ନାଇଁ ଖାଇ ନାଇଁ ବହୁତ ବିରକ୍ତ ଲାଗ୍ସି। ଜିଭ୍ ଘା ହେବାର କାରଣ ହଉଛେ ଆମେ ପାଣି କମ୍ ପିଇବାଟା। ଆଉ ଯେନ୍ ଆମେ କହୁଛୁ ଆମର ଡାକ୍ତରୀ ପାଠ ଅନୁସାରେ ଭିଟାମିନ୍ ବି କମ୍ପ୍ଲେକ୍ସ କମିଗଲେ କିମ୍ବା ପେଟ ଗରମ ହେଲେ ଜିଭ୍ ଘା ହେସି। ସେ ଜିଭ୍ ଘାର ଚିକିତ୍ସା ବିଧିଟା ଆପଣଙ୍କୁ ବତେଇ ଦେଉଛେ, ଯେନ୍ଟା ଘରୋଇ ଚିକିତ୍ସାଟା। ବାସ୍ ଖପରି ଯେନ୍ଟା କହୁଛୁ ଅନନ୍ତମୂଳ, ସିମେଣ୍ଟାଲାଇ ଆଉ ଅନନ୍ତମୂଳ, ଏଇଟା ଗୋଟେ ଲହ ହେଲା। ଇଥି ଚେର୍କେ ସଫା କରିକି ଧୋଇ ଆଣିବେ, ସଫା କରିବେ, ଧୋଇବେ, ଆଉ ସେଟାକେ ଆପଣ ଡାଇରେକ୍ଟ ଜିଭରେ ଚୋବେଇ ଚୋବେଇ ଖାଇବେ। ଚାବି ଚାବି ଖାଇଲେ ଆମର ଜିଭ୍ ଘା କି ଆମର ମୁହଁରେ ଘା ହେଇଥିବା ସେଟା ଭଲ୍ ହେସି। ଏ ଅନନ୍ତମୂଳଟା ଜଙ୍ଗଲରେ ପ୍ରାୟ ଜାଗା ଦେଖାଯାଉଛେ, ଏଇଟା ଆପଣମାନେ ଜାଣିପାରିବେ। ବହୁତ ଲମ୍ବା ଲମ୍ବା ଅଛି, ପତ୍ର ଟିକେ ଟିକେ ଗୋଟେ ଆଙ୍ଗୁଠି ଲମ୍ବା ଲମ୍ବା ହେସି, ଏନ୍ତା ହେସି। ଆଉ ଏହାନି ପ୍ରବଳ ଦେଖାଯାଉଛି ବର୍ଷା ମାସରେ। ଆଜି ଏତିକି ଜାନ୍ମା, ଫେର୍ କାଲି ପରଦିନ ଯେନ୍ଟା ହେବା ମୁଇଁ ଆପଣଙ୍କୁ କହିବି। ଜୁହାର, ଜୟ ଜଗନ୍ନାଥ।